ହାଏ ସାଙ୍ଗମାନେ, ନମସ୍ତେ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ଥିବ ସମସ୍ତେ। ବାକି ମୁଇଁ ବି ଭଲ୍ ଅଛେଁ ଯେ ମତେ ଟିକେ ଥଣ୍ଡା ଜର୍ ହେଇଯାଇଛେ। 2 ଦିନ୍ ହେଲାନ ଭଲ୍ ନାଇଁ ଲାଗବାର୍, ହେଥିର୍ଲାଗି ଭିଡିଓ ଫିଡିଓ ଟିକେ ନାଇଁ ବନାବାର୍ ହେତେ। ଆଉ ଆଜି ଟିକେ ସଣ୍ଡେ ଥିଲା ତ ହେଥିର୍ଲାଗି ଇଟା ଟିକେ, ଛୁଆମାନେ କହିଲେ ଚିକେନ୍ ଖାଇମୁ ବେଲେ ଇଟା ଚିକେନ୍ ଟିକେ ଆନିକରି ଆଜି ବେଶୀ ଏନ୍ତା ଭିଡିଓ କିଛି ନାଇଁ ବନାବାର୍, ଜଷ୍ଟ ଟିକେ ଇଚ୍ଛା ଲାଗଲା ବେଲେ ଇଟା ଟିକେ ରନ୍ଧା ରୁନ୍ଧି କରିଦେଲି ଆଉ ଭିଡିଓ ଟିକେ ବନେଇଦେଲି। ଆର୍ ମୋର୍ ପୁଅକେ ତାକେ ଲେଗ୍ ପିସ୍ ତାର୍ ଫେଭରେଟ୍ ଏ। ଯେନ୍ତା କରି ବି ଯେତେ ବି ଆନ, ଅଧା କେଜି ଆନ କି ପାଏ ଆନ କି କେଜେ ବି ଆନ, ପାଏରେ ତ ନାଇଁ ଆସେ ଲେଗ୍ ପିସ୍, ବାକି ଅଧା କେଜି, କେଜେ ଆନଲେ ତାର୍ ଲାଗି ଗୁଟେ ଲେଗ୍ ପିସ୍ ଯେନ୍ତା କରି ବି ଅନା ହେସି। ଆଉ ଇଟା ପହେଲା ତାହାକେ ଦେଇଛେଁ ଖାଇବାର୍ ଲାଗି, ଆଉ ତାପରେ ଆମେ ବାହାର୍ କରମୁ, ସମସ୍ତେ ଇଟା ବସିକରି ଖାଉଛୁଁ। ସେ ପୁରା ଏନ୍ଜୟ କରି କରି ଖାଉଛେ, ତାର୍ ଫେଭରେଟ୍ ଜିନିଷ୍ ତାହାକେ ମିଲି ଯାଇଛେ ନା, ତ ସେ ଏନ୍ଜୟ କରି କରି ଖାଉଛେ। ଆଉ ସୁଖା ସୁଖା ବନେଇଥିଲି, ଗ୍ରେଭି ଟାଇପ୍ର, କମ୍ ଗ୍ରେଭି ଥିଲା, ଭଲ୍ ଲାଗୁଥିଲା। Bye bye.